ଗୁଟେ ଫ୍ରେମ୍‌ରେ ଦୁଇଟା ଚିତ୍ର। ଆପଣମାନେ ଦେଖୁନ୍ ଇ ଦୁଇଟା ଫ୍ରେମ୍‌କେ। ଇଟା ଗୁଟେ ଆଡ଼େ ରହିଛନ୍ କଣ୍ଟାବାଞ୍ଜିର ବିଧାୟକ ଲକ୍ଷ୍ମଣ ବାଗ ଆଜ୍ଞା, ଆଉ ଗୁଟେ ଫ୍ରେମ୍‌ରେ ରହିଛନ୍ ଟିଟଲାଗଡ଼ ବିଧାୟକ ନବୀନ ଜୈନ ଆଜ୍ଞା। ସେହି ଦୁଇ ଜଣଙ୍କର ଭିଡିଓ ଇହାଦେ ବହୁତ ମାତ୍ରାରେ ଭାଇରାଲ ହେବାର୍‌କେ ଲାଗୁଛେ। ଭାଇରାଲ କାଁ ହେଲା ଯେ ହେଲେ ନାଇଁ ହେବା, ଭାଇରାଲ ହେବାର ବି କାରଣ ରହିଛେ। ଯେହେତୁ ଗୁଟେ ଫାଲେ ଯଦି ଦେଖବେ ବଲେ ଜଣେ ଦାଦାଗିରିର ସଂକେତ ଦେଖଉଛନ୍ ବୋଲି କହୁଛନ୍, ଗୁଟେ ଫାଲେ କହୁଛନ୍ କି ସେ ନିଜର ପାୱାର ଦେଖାବାର ଲାଗି ଚେଷ୍ଟା କରୁଛନ୍, ତ ଆଉ ଗୁଟେ ଆଡ଼େ ଦେଖବାର୍‌କେ ମିଲୁଛେ ଭକ୍ତି ଭାବକେ ଦେଖାବାର ଲାଗି ଚେଷ୍ଟା କରୁଛନ୍। ଗୁଟେ ଫାଲେ ଦେଖୁନ୍, କଣ୍ଟାବାଞ୍ଜି ବିଧାୟକ ଖୋଲ ଧରିକରି ରାମ ନାମର କେତେ ବଢ଼ିଆ ଉଚ୍ଚାରଣ କରି କରି ଗୀତେ ମଜି ଯାଇକରି ପୁରା ନାଚି ନାଚି ଆସୁଛନ୍, ନିଜେ ଖୋଲ ବଜେଇ କରି ଆସୁଛନ୍, ସବକର ସାଙ୍ଗେ ମିଶିକରି ହରିନାମ ଧରି କରି ଆସୁଛନ୍। କିନ୍ତୁ ଆର୍ ଗୁଟେ ଫାଲେ ଯଦି ଦେଖବେ ବଲେ ନବୀନ ଜୈନ ଆଜ୍ଞାଙ୍କର ହାତେ ଗୁଟେ ରହିଛେ ବନ୍ଧୁକ, ଆଉ ସେହି ବନ୍ଧୁକରେ ସେ ଫାୟାର କରୁଛନ୍, ବ୍ଲାଙ୍କ ଫାୟାର କରୁଛନ୍, ଯେନ୍ଟାକେ କି ନେଇକରି ଇହାଦେ ଦୁଇଟା ଫ୍ରେମ୍‌ର କଥା ସାମ୍ନାକେ ଆସୁଛେ। ଆଉ ଇଟା ଅଲଗା ଅଲଗା ଦିନର କଥା ନାଇଁ ସେ, ଗୁଟେ ଦିନର କଥା ଏ। ଗୁଟେ ଦିନେ ହିଁ ଦୁଇଟା ଫ୍ରେମ୍ ଦେଖବାର୍‌କେ ମିଲିଛେ। ଗୁଟେ ଫାଲେ ଲକ୍ଷ୍ମଣ ବାଗ, ଯିଏ କି ହରିନାମ ଜପିକରି କେତେ ବଢ଼ିଆ ହିସାବେ ମୌଜ ମସ୍ତିରେ ରହିଛନ୍, ହରିଙ୍କର ଭକ୍ତିରେ ରହିଛନ୍, ନିଜେ ବହୁତ ବଢ଼ିଆ ହିସାବେ ବାଦ୍ୟ ବଜଉଛନ୍। ଆଉ ଗୁଟେ ଫାଲେ ଆଉ ଗୁଟେ ଏମଏଲଏ ଆଜ୍ଞା ନିଜର ହାତେ ବନ୍ଧୁକ ରଖିଛନ୍ ଆଉ ନିଜର ପାୱାରକେ ଦେଖାବାର ଲାଗି ଚେଷ୍ଟା କରୁଛନ୍। ଏଟାକେ ନେଇକରି ଇହାଦେ ସାଧାରଣରେ ବହୁତ ଚର୍ଚ୍ଚା କରାଯାଉଛେ। କାଏଁଥିର୍ ଲାଗି କି ଦୁଇଟା ବିଧାୟକ ସେମ୍ ଟାଇମ୍‌ରେ ସେମ୍ ହିସାବେ ଜିତିଥିଲେ, କିନ୍ତୁ ତାଙ୍କର ସ୍ଥିତି ଯଦି ଦେଖବେ ବଲେ ଗୁଟେ ଫାଲେ ଅଲଗା ଦିଶୁଛେ, ଆଉ ଗୁଟେ ଫାଲେ ଅଲଗା ଦିଶୁଛେ। ହୁଏତ ଲୋକମାନେ କହେସନ୍ କି ବିଜେପିର ସମସ୍ତେ ନେତାମାନେ ଅଛନ୍, ସେମାନେ ନିଜର ପାୱାର ଦେଖାବାର ଲାଗି ଚେଷ୍ଟା କରସନ୍, କିନ୍ତୁ ଇହାଦେ ଯେହେତୁ ଦେଖବାର୍‌କେ ମିଲିଛେ ଗୁଟେ ଦିନର କଥା ଆଉ ଗୁଟେ ଫ୍ରେମ୍‌ର କଥା, ସେହି ଫ୍ରେମ୍‌ରେ ଦେଖୁଛନ୍ କି ଲକ୍ଷ୍ମଣ ବାଗ ଆଜ୍ଞା, ଯିଏ କି ଭକ୍ତିରେ ଲୀନ ରହିଛନ୍, କିନ୍ତୁ ଆରେ ଫାଲେ ଦେଖବାର୍‌କେ ଗଲେ ନିଜେ ପାୱାରକେ ଦେଖଉଛନ୍, ନିଜେ ପାୱାର ଦେଖଉଥିବାର କଥା ସାମ୍ନାକେ ଆସୁଛେ। କିନ୍ତୁ ନବୀନ ଜୈନ ଆଜ୍ଞା ଏଟାକେ ସ୍ପଷ୍ଟ କରି କରି ଗଣମାଧ୍ୟମରେ କହି ବସୁଛନ୍ କି ସେଟା ହଉଛେ ଗୁଟେ ଖେଲନା ବନ୍ଧୁକ ହେ। କିନ୍ତୁ ଯଦି ଖେଲନା ବନ୍ଧୁକ ଥିଲା ବଲେ ତାଙ୍କର ପିଏସ୍ଓ ସେ ଯେନ୍ ସେନୁ ବାହାରିଥିଲା, ସେ ଖୋକାକେ କାଁ ହେଲା ଯେ ବେଟୁଥିଲେ, କାଁ ହେଲା ଯେ ଏତେ ରିସ୍କି ଆଏ ବୋଲିକରି ସେ ବାରମ୍ବାର ସେମାନଙ୍କୁ ଟ୍ରେନିଂ ଦେବାର ହିସାବେ ଏଟା କରୁଥିଲେ, ସେଇ ଜିନିଷକେ ନେଇକରି ଦ୍ୱନ୍ଦ୍ୱରେ ପଡ଼ିଛନ୍। ଏଟାକେ ନେଇକରି ପିଏସ୍ଓଙ୍କୁ ସସ୍ପେଣ୍ଡ କରାଯାଇଛି। ଆଉ ଇହାଦେ ଅଧିକ ତଦନ୍ତ ଲାଗି ବୋଲିକରି ଲୋକମାନେ ଏଫଆଇଆର ଉପରେ ଏଫଆଇଆର, ଦାବି ଉପରେ ଦାବି କରବାର ମୂଲ କରି ସାରିଛନ୍। ଇ ଯେନ୍ ଗୁଟେ ଫ୍ରେମ୍‌ରେ ରହିଥିବାର, ଗୁଟେ ଦିନେ ରହିଥିବାର ଇ ଯେନ୍ ଘଟଣା, ଲକ୍ଷ୍ମଣ ବାଗ ଆଜ୍ଞାଙ୍କର ଘଟଣା ଆଉ ନବୀନ ଜୈନ ଆଜ୍ଞାଙ୍କର ଘଟଣା, ଏଟାକେ ନେଇକରି ଆପଣମାନଙ୍କର ମତାମତ କାଣା ରହିଛେ, ନିହାତି ଭାବରେ କମେଣ୍ଟ ବକ୍ସରେ ଲେଖିକରି ଜଣାବେ। ବହୁତ ବହୁତ ଧନ୍ୟବାଦ।